ଗୁହ୍ନା କଲି ଗୋ ସୁନା। ଆଚ୍ଛା। ମତେ ନାଇଁ ବୋଲୁଛୁ। ଆହା। ମିଠା ସପନ ଦେଖାଲୁ, ମତେ ଦିବାନା କଲୁ, ଏଭେ ଭୁଲି ଯାଉଛୁ। ନେଇ ଭୁଲତେ ବୋ। ହେ ରଞ୍ଜିତ ଯାହା କରୁଛେ ତାକେ ହେ ହେନ୍ତା ହଉଛେ। ସତ୍ କଥା ରେ ବାବୁ, हम तुमसे मोहब्बत करके दिन रात सनम रोते हैं। ମୋ ଭିତରେ ତୁ ରହିଛୁ, ତମେ ଦେଖିପାରବ କେଁ? ତୋ ଭିତରେ ମୁଁ ରହିଛି, ତତେ ଛାଡ଼ି ରହିପାରେ ନା। ଛାତିରେ ଲେଖିଛି ତୋରି ନାଁ। ଭୁଲି ନାଇଁ ଯିବୁ, ଭୁଲି ନାଇଁ ଯିବୁ ତତେ ମୋର୍ କିରିୟା। ନାଇଁ ପାରେ ରହି ତୁଇ ରହେଲେ ଦୁରିଆ। ମରିଯିମି ସାଥୀ ତତେ ଝୁରି ତତେ ନାଇଁ ପାଏଲେ। ମରିଯିମି ତୋର୍ କିରିୟା। ଆ ସାଥିଆ, ତତେ ମୋର୍ କିରିୟା। ଆ ସାଥିଆ, ତତେ ମୋର୍ କିରିୟା। ଆ କାହ୍ନୁଆ, ତତେ ମୋର୍ କିରିୟା। ବାବୁରେ, ଏ ମୁଇଁ କାଏଁ ଦୋଷ କଲି ରେ ସୁନା? ମତେ ଧୋକା ଦେଉଛୁ। ଏ ମୁଇଁ କାଏଁ ଗୁହ୍ନା କଲି ରେ ସୁନା? ମତେ ନାଇଁ ବୋଲୁଛୁ। ମିଛା ସପନ ଦେଖାଲୁ, ମତେ ଦିୱାନା କଲୁ, ଏବେ ଭୁଲି ଯାଉଛୁ ରେ। ନିଶ୍ୱାସ ତୋ ବିନା ମୋର ଚାଲେ ନା, ବିଶ୍ୱାସ ତୋ ବିନା କିଛି ହୁଏ ନା। କିଛି ନୁହେଁ ମୁଁ ତୋ ବିନା, ହୋ, କିଛି ନୁହେଁ ମୁଁ ତୋ ବିନା। ସୁନେଲି ସୁନେଲି ଖରା, ତୋ ମୁହଁ ସାରା, କେବେ ଦିଶୁ ଗୋଲାପୀ ତୁ, କେବେ ଦିଶୁ ଗୋରା। ତୋ ଓଠରୁ ଝରି ପଡ଼େ ହସ ଚୁନା ଚୁନା। ତୋ ଆଖି ମୋ ଆଇନା, ତୋ ଆଖି ମୋ ଆଇନା। ସାଥିଆ, ଆ ବନ୍ଧୁଆ, ଆ ସାଥିଆ, ଆ ବନ୍ଧୁଆ, ଆଗ ଭଲି ମତେ ପ୍ରେମ କରି ଯା, ଆଗ ଭଲି ମତେ ପ୍ରେମ କରି ଯା। हम तुमसे मोहब्बत करेंगे, दिन रात सनम रोते हैं। हम तुमसे मोहब्बत करेंगे, दिन रात। का नाम रोते हैं। ନାନୀ ଲୋ, କେନ୍ତା କର୍ମା ବୋଲିଛେ? ଆର୍ ସମସ୍ତ ଉତ୍ତର ଶୁଣି ରାଧିକା ଆର୍ କବାଟକୁ ଖୋଲି ଦେଲେ। ଭିତରକୁ କୃଷ୍ଣ ପ୍ରବେଶ କରିଲେ। ଏ ମା ରାଧିକା ପାଛୋଟି ନେଲେ। ତୋର ଭି ଆର୍ ତୋର ଭେନ୍। ଭଲେ ଥ ଲୋ ନାନୀ, ଭଲେ ଥ। ଖାଲି ଭଲେ ଥ ବୋଇଲେ ନି ହୁଏ। କେନ୍ତା କରି ହେବା ସେ? ସେଇ ରାଧା କୃଷ୍ଣ ଯୁଗଳ ମୂର୍ତ୍ତିକେ ଦେଖବାର୍ ଲାଗି କାଲି ବେଲବୁଡ଼ା ଠାନୁ ମୋର୍ ମାଉସୀ ତପସ୍ୟାରେ ବସିଥିଲେ। ସକାଲୁ ସଞ୍ଜ ପହର ହେଇଗଲା, ସଞ୍ଜ ପହରୁ ସକାଲ ପାଇଗଲା ବାବୁରେ। ତ ମୋର୍ ମାଉସୀକେ ଭଲ୍ କରି ଗୁଟେ ଆଶୀର୍ବାଦ ଦରକାର। ହଁ। ତୁଇ ଦେଇଦେ। ମୁଇଁ ଦେମି? ହଁ, ତୁଇ ହଉଛୁ ବାବା ଲୁକ। ହଁ, ମୁଇଁ ତ କଲିଆ ବାବା ବାବୁ। ତୁଇ ହଉଛୁ ବାବା ଲୁକ, ତୋର ଆଶୀର୍ବାଦଟେ ମୋର୍ ମାଉସୀକେ ଦରକାର ବାବୁ। ମୋର୍ ଆଶୀର୍ବାଦ? ହଁ, ତୁଇ ଆଶୀର୍ବାଦଟେ ଦେ। ଠିକ୍ ଅଛେ, ଦେମି। କହୁଛୁ ବୋଇଲେ ନି ଦେଇକିରି ଆର୍ ଯିମି କେନା? ଦେ, ଥୁଇ ଦେମି। ଏଟା ତ ନାଇଁ ନବୁ। ଟିକେ ସଲକାସିବୁ। ଅଲେଖ ଶୂନ୍ୟ ପରମ ବ୍ରହ୍ମ ଗୁରୁ ଶୂନ୍ୟ ବୁଢ଼ା ମନା କର ଛେଲି କୁଟ, ମେଢ଼ି କୁଟ, କୁକୁଡ଼ା କୁଟ, ଚଟିଆ କୁଟ, ପୁଡ଼କା କୁଟ, ମଇନା କୁଟ, ହଂସ କୁଟ, ବତକ କୁଟ, ବାଘ କୁଟ, ଭାଲୁ କୁଟ, ସିଂହ କୁଟ, ହାତୀ କୁଟ, ଘୋଡ଼ା କୁଟ। ଯେନ୍ଟା ଲେଖା ହେଇଛେ ତ ପଢ଼ି ଦେଇ ଯାଉଛେ। ଛୋଟ ଛୋଟଟା କହବ, ମୋର ଏଡ଼େ ଏଡ଼େଟା କହବ। ହଁ, ଏଟା ତୋର ଏଡ଼େ ଏଡ଼େଟା କହବି। ହଁ। ସୁ ଆର୍ ପାରେ ସୁ। ଫେନ୍ ମାରମି। ହଁ, ହଁ। ଝିଟପିଟି କୁଟ, କାଲ କୁଟ, ଗୁଣ୍ଡିଆ କୁଟ, ମଶା କୁଟ, ମାଛି କୁଟ, ଚାଟି କୁଟ, ପିମ୍ପୁଡ଼ି କୁଟ, ମାଛ କୁଟ, ବେଙ୍ଗ କୁଟ, ଗୁଏ କୁଟ। ଏ ବୁଆ, ହରବ ବୁଝି ହେବା, ତୋତେ କହେମି ର। ମାଛ ମୁଛା, ବେଙ୍ଗ ବୁଙ୍ଗା, ମାଛି ମୁଛା, ଝିଟପିଟି ଝୁଟକୁଟା, ମଶା ମୁସି, ହେଲେ ଟାଉନିଆ ମଶା ଦେଖିକିରି ବଡ଼ ବଡ଼। ଏ ବାବୁ। ହଁ। ଆର୍ ଗୁଟେ କଥା। କାଣା? ଆମର ଯେହେତୁ ଇ ଜାଗାକେ ପହଞ୍ଚିଛନ୍, ହଁ। ଖୁବ୍ ଦିନୁ ଇ ଜାଗାରେ ଯେହେତୁ ଭେଟ୍ ହେଇଛନ୍, ହଁ। ମତେ ଟିକେ କୁଟ ଲାଗିଥିବା ଏନ୍ତା ଲାଗୁଛେ, ହଁ। ଯେନ୍ଟା କି ଆମର କାକା ଏମଏଲବି, ତାକର କୁଟ, ତାପରେ ରୟ ଅଛନ୍। ରୟ ସମ୍ବଲପୁରୀ। ହଁ, ତାକର କୁଟ। ହଁ, ଏମଏଲବି ଷ୍ଟାର କୁଟ, ରୟ ସମ୍ବଲପୁରୀ କୁଟ, ଆକାଶ କୁଟ, ଅମର କୁଟ, ସଞ୍ଜୀବ କୁଟ, ରଞ୍ଜନ କୁଟ, ରଞ୍ଜିତ କୁଟ, ସବୁ ଯାକର ଇ ଗାଁର ସବୁ ଯାକର କୁଟରୁ ରକ୍ଷା ପାଇମା। ହେଲା ପୁତା, ଉଠ। ଓ ମା। ଏତେ ଏତେ କୁଟ ଲାଗିଥିଲା କାଁ ଗୋ? ବଡ଼ କୁଟ ବୋଇଲେ ଖାଲି ରଞ୍ଜିତରଟା ଟିକେ ଲାଗିଥିଲା। ହେଥିର୍ ଲାଗି ତ ତୋତେ ପର୍ ଘର୍ ନି ଜୁଟୁଥାଇ ରେ ବେଡ଼ି। ଏ, ଗୁଟା ଗୁଟା ଘର ଆଏବା, ବର ନି ଆଏଲେ ବି। ଖାଲି ଘର ଆଏବା। ସେ ବାବୁକେ ନେଇ ନିଜେ ତାହାଙ୍କୁ ଟିକେ ଆନ ଷ୍ଟେଜକେ।